ତ ଦେଖୁନ୍, ଆଜି ଆପଣଙ୍କୁ ବିଜୁ ଆଜ୍ଞାଙ୍କର ଘରୁ କଲେକ୍ସନ ଦେଖବାକେ ମିଲବା। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ସବୁ ନୂଆ ନୂଆ ଷ୍ଟକ୍ ହେଇ ସାରିଛେ। ଆଉ ଆପଣମାନେ ଆସୁନ୍, ପାଟ, ଟିସୁ, ବଡ଼ ଶାଢ଼ୀ ଯାହା ଖୁଜବେ ସବୁ ଆପଣମାନେ ପାଇପାରବେ। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆଜ୍ଞାଙ୍କର ହାଲଚାଲ ବୁଝି ନେମା। ଆଜ୍ଞା ଜୁହାର। ଜୁହାର ଆଜ୍ଞା। ବେଲେ ଆଜ୍ଞା, ଏଭେ ରାଖୀ ପୁନି ଅଛେ ଆଉ ନୂଆଖାଇ ଆସୁଛେ। ନୂଆଖାଇ ଆସୁଛେ। ତ ଆଜି ଇ ଯେତ୍କି ଅଛେ ଶାଢ଼ୀ, ଇ ଭିତରେ କେନ୍ତା ଟାଇପର ଶାଢ଼ୀ ବାହାରିବା? ଆଜି ତାର ଦେଖାମା, କମ୍ ନୁ ଦେଖାମା, ଯେତେ ଉପରେ ଦେଖାମା। ଆଚ୍ଛା, କେନ୍ତା ଡିଜାଇନର ବାହାରିବା? ଏନ୍ତା ସବୁ ଅଛେ, ଯେନ୍ତା କି ସବୁ ତ ଦେଖେଇ ନାଇଁ ପାରୁ, ଲେକିନ୍ ବାଛି ବାଛି ନ୍ୟୁ ନ୍ୟୁ ପ୍ୟାଟର୍ନ ପୁରା ଦେଖାମା। ଚାલો ଠିକ୍ ହେ, ତ ଭିଡିଓକେ ଆମେ ଷ୍ଟାର୍ଟ କରୁଛୁଁ, ବେଶୀ ସମୟକେ ଖଏତ ନାଇଁ କରୁ, ପହଲା କଲେକ୍ସନ ଆମକୁ ଦେଖାବେ ଆଜ୍ଞା। ଦେଖୁନ୍, ତ ଡିଜାଇନ ଦେଖୁନ୍, ପୁରା ମାନେ କ୍ୱାଲିଟି କଲେକ୍ସନ ଆପଣମାନେ ପାଇବେ। ଦେଖୁନ୍, ଡିସପ୍ଲେ ବି ଯେନ୍ତା ଚମକୁଛେ, ଆପଣମାନେ ଘରକେ ଆସିକିରି ନେବେ ତ ଏନ୍ତେ ହିଁ ଚମକୁଥିବା ଆପଣମାନେ ପାଇବେ। ଏଟା ବ୍ଲାଉଜ ପିସ୍ ୱାର୍କ ହେ। ଆରେ ୱାହ, ଷ୍ଟାର୍ଟିଂରେ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ। ୱାର୍କ ଅଛେ। ଦେଖୁନ୍, ତ ଇତାର ବଡି ସାଇଡ୍ ଟିକେ ଭଲସେ ଦେଖେଇଦେବେ। ଆର୍ ଆମକୁ ଇତାର ସଠିକ୍ ଦାମ ବତାବେ। 8000 ପଡ଼ବା। 8000 ଟଙ୍କା। ତ ଆଜି ବଡ଼ ଶାଢ଼ୀ ସାଙ୍ଗେ ସାନ ଶାଢ଼ୀ ବି ଦେଖା ହେବା। ବଡ଼ ଶାଢ଼ୀ ସାଙ୍ଗେ ପୁରା ସାନଟା ପୁରା ଦେଖାବା। ଦେଖୁନ୍, ଯୁଡ଼ି ଦରକାର, ଯୁଡ଼ି ପିସ୍ ଅଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍, ପିଙ୍କ ଆଉ ବ୍ଲୁ କାମ ଆପଣମାନେ ଦେଖୁନ୍। ଆଚ୍ଛା, ମୁହୁର କାମ ଦେଖୁନ୍। ଆଚ୍ଛା, ବଡି ସାଇଡ୍ ବି ଦେଖିଦେମା। ଆପଣଙ୍କୁ ପୁରା କ୍ଲିୟର ହିସାବେ ଇତାର ଦାମ ଜଣାମି। Blouse piece work. ଆରେ ୱାହ, ଫେର୍ ଥରେ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ। ସବୁ ଯାହା ଦେଖାମି। ଆରେ ଭାଇ, ତ ଖାଲି ବ୍ଲାଉଜ ପିସ୍ ୱାର୍କ ଶାଢ଼ୀ? ନାଇଁ, ଅଛେ, ଅଲଗା ବି ଅଛେ। ଆଚ୍ଛା, ଇତାର ଦାମ ନାଇଁ ବତାଲେ ଆଜ୍ଞା। 8000। 8000 ଟଙ୍କା। ଦେଖୁନ୍, ଇ ଶାଢ଼ୀର ବି ଯୁଡ଼ି ଅଛେ। ଆରେ ୱାହ, ଆଜି ଆଜ୍ଞା ଘରେ ଯୁଡ଼ି ହିସାବେ ବେଶୀ କଲେକ୍ସନ ଆଣିଛନ୍। ଆଉ ଦେଖୁନ୍ କଲେକ୍ସନ, ଇଟା ଛଅ ଧଡ଼ି ଅଛେ ଆଉ କାମ ଦେଖି ପାରୁଛନ୍, ମୁହୁର କାମ ପହେଲା ଦେଖୁନ୍ ଆପଣମାନେ, ମୁହୁର ବାନ୍ଧ ଦେଖିଲେ ଆର୍ ଧଡ଼ିର ବାନ୍ଧ ଦେଖିକିରି ବଡିର ବାନ୍ଧ ଆପଣମାନେ ଦେଖିବେ। ଆରେ ୱାହ, ଫେର୍ ଥରେ ବ୍ଲାଉଜ ପିସ୍ ୱାର୍କ ମିଲଲା। ଇଟା କେତେ କହୁଛନ୍? ଇଟା 8000 ପଡ଼ବା। 8000 ଟଙ୍କା। ବହୁତ ବଢ଼ିଆ। ଦେଖୁନ୍, ଯେନ୍ଟା 10,000, 11,000, 12,000 ପଡ଼ବା ଜାଗାରେ ପୁରାପୁରି ଆପଣଙ୍କୁ ଡବଲ ଧଡ଼ି ହେ। କମ୍ ଦାମରେ ଦଉଛନ୍। ଡବଲ ଧଡ଼ି ଦେଖ। ଡବଲ ଧଡ଼ି। 6000 ପଡ଼ବା। 6000। ଆଉ ବ୍ଲାକ୍‌ଟା ଦେଖୁନ୍ କେନ୍ତା ଲାଗୁଛେ। ଆଚ୍ଛା, ଆଚ୍ଛା, ଦେଖୁନ୍, ବ୍ଲାକ୍ ବଡି ୱାର୍କ ଆଉ ଟି ବ୍ଲୁରେ ମୁହୁ କାମ। ଦେଖୁନ୍ ତ, କେଁ ଇଥି ବି ବ୍ଲାଉଜ ପିସ୍ ୱାର୍କ ମିଲବା? ନାଇଁ। ଆଚ୍ଛା, ନର୍ମାଲ ରହେବା। 6000। ଖାଲି 6000 ରହେବା। ପୁରାପୁରି ନୂଆ କଲର ଏ, ତଲକ୍ ଏନ୍ତା କଲର ଆଉ ଡିଜାଇନ କାହିଁ ଦେଖବାକେ ନାଇଁ ମିଲଥିଲା। କଲର ଆଉ ଡିଜାଇନ ଦେଖୁନ୍। ୱାଓ, କଲର କ୍ୱାଲିଟି ଗୁଟେ ଆପଣମାନେ ଦେଖୁନ୍। କପଡ଼ା ପୁରା ଫାଇନ୍ କପଡ଼ା। ପୁରା ଫାଇନ୍ ସୂତା କଲେକ୍ସନ, ପୁରା କ୍ୱାଲିଟି ବାଲା ଆପଣମାନେ ପାଇବେ। ଦେଖୁନ୍ ଆଜ୍ଞା, ହେଇ 6000? ହେଇ 6000। ଦେଖୁନ୍, ରାଖୀ ପୁନି ଲାଗି ଦଦା ଭାଇ, କକା ବବା ମାନଙ୍କର ଲାଗି ବଢ଼ିଆ କଲେକ୍ସନ, ନିଜର ବହେନ ମାନକୁ ଲାଗି ଇଟା ଗିଫ୍ଟ କରୁନ୍। ତାର ବାଦେ ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖଉଛନ୍। ବ୍ଲାକ୍‌ରେ କେନ୍ତା ଅଛେ? ବ୍ଲାକ୍‌ରେ ରେଡ୍, ଗଜବ କଲର କମ୍ବିନେସନ ଦେଖୁନ୍। ରାଖୀ ପୁନି ଆସୁଛେ, ନୂଆଖାଇ ଆସୁଛେ, ଜଲଦି ଜଲଦି ଆପଣମାନେ ପହୁଞ୍ଚୁନ୍। ଦେଖୁନ୍, ଇନ୍ତା ଇନ୍ତା କଲେକ୍ସନ ଫେର୍ ସରବା କି ବେଲ୍ ନାଇଁ ଲାଗି। ଦେଖୁନ୍ କେନ୍ତା ଅଛେ। ଆଚ୍ଛା, ଇଟା ଆମକୁ ପଡ଼ବା? 6000 ପଡ଼ବା। 6000 ଟଙ୍କା। ଦେଖୁନ୍, ଖାଲି ବଛା ବଛା କଲେକ୍ସନ ମାନେ ଅଛେ। କପଡ଼ା ଦେଖୁନ୍ ଆଜ୍ଞା, କେନ୍ତା ୱାଓ। ଅଛେ କପଡ଼ା। ପାଖୁ ଟିକେ ଦେଖାମି, ଦେଖୁନ୍ କାମ କେନ୍ତା ହେଇଛେ। ସରଫ କଲର ଆଉ ବ୍ଲୁ କଲର। ଇଥର ମୁହଁଟା ଚେଞ୍ଜ କରାହେଇଛେ। ଇଟା ଚେଞ୍ଜ କରାହେଇଛେ। ମୁହଁଟା ଚେଞ୍ଜ କରାହେଇଛେ। ଆଚ୍ଛା, ଦେଖୁନ୍, ପୁରା ଭଲସେ ଫୁଲ୍ ସ୍କ୍ରିନରେ। ମୁହଁର କାମ ଦେଖିଦେମା, ଇଟା ତ ବଡି ସାଇଡ୍। ଧଡ଼ିଟା କେତେ ସଫା ଅଛେ ଦେଖୁନ୍ ଆଜ୍ଞା। ପାଖୁ ଟିକେ ଦେଖାଲେ ଜାନି ହେବା। ଆଚ୍ଛା, ଦେଖି ନେଲା, ମୁହଁର କାମ ଦେଖିଦେମା ପୁରାପୁରି ଭଲ୍ ଭାବେ। ଇଟା ଆମକୁ କେତେ ଲଗାବେ? 6000 ପଡ଼ବା ଆଜ୍ଞା। 6000। ଇଟା ପୁରା ଟଙ୍କା। ଫିକ୍ସ ରେଟ୍, ଇଟା ମୂଲା ମୂଲିଆ କିଛି ନା। ପୁରା ଫାଇନାଲ? ପୁରା ଫାଇନାଲ ରେଟ୍। ଠିକ୍। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍। କଲେକ୍ସନ ଗୁଟେ ଦେଖୁନ୍। ଦେଖୁନ୍, ଆପଣମାନେ ଯେନ୍ କଲେକ୍ସନ ଦେଖିବେ, ସାଙ୍ଗେ ସାଙ୍ଗେ ବାଛିବେ। ପୁରା ୟୁନିକ୍ କଲେକ୍ସନ। ୟୁନିକ୍ କଲେକ୍ସନ ଦେଖୁନ୍, ଟ୍ରାଡିସନାଲ କାମ ହେଇଛେ, ପାରମ୍ପରିକ ଡିଜାଇନ ହେଇଛେ। ଦେଖୁନ୍, କାମ କେନ୍ତା ହେଇଛେ, ମୁହୁର କାମ ଦେଖିଲେ ପୁରା ବଡି ସାଇଡ୍ ଦେଖୁନ୍, ପୁରା ଦିହି ସାରା ଆପଣଙ୍କୁ ଏନ୍ତେ ହିଁ କାମ ମିଲବା। ବ୍ଲାଉଜ ପିସ୍ ବି ଅଛି। ଇଟା କେତେ କହୁଛନ୍? 6500। 6500 ଟଙ୍କା। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ, ପୁରା ହାଇଲାଇଟ କାମ ହେଇଛେ, 3D ବାଗିର କାମ ହେଇଛେ। ଦେଖୁନ୍, ପାଟ ଶାଢ଼ୀ ଲେଖେନ୍ ଲାଗୁଛେ, ପୁରା ମୁହୁର କାମ ଦେଖିଲେ, ବଡି ସାଇଡ୍ ମେ ଆପଣଙ୍କୁ ପୁରା କ୍ଲିୟର ହିସାବେ ଦେଖାମି। ମ୍ୟାଚିଂ ମୁହଁ ହେ। ମ୍ୟାଚିଂ ମୁହଁ, ଆଚ୍ଛା, ଆଚ୍ଛା। ଦିହିରେ ଯେନ୍ତା କାମ, ହଁ। ମୁହୁରେ ବି ହେନ୍ତେ କାମ। ପୁରା ମ୍ୟାଚିଂ ମୁହଁ। ମ୍ୟାଚିଂ ୱାର୍କ ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ଭଲସେ ଦେଖୁନ୍। ଇଟା କେତେ କହୁଛନ୍? 6000 ପଡ଼ବା। 6000 ଟଙ୍କା। ଠିକ୍, ସବୁ କଲେକ୍ସନ ଆପଣମାନେ ଭଲସେ ଦେଖବେ, ଫାର୍ଷ୍ଟ ନୁ ନେଇକରି ଲାଷ୍ଟ ତକ୍, ନା ହେଲେ ଆପଣମାନେ ଜାନି ନା ପାରବେ ଆଜି ଆଜ୍ଞା କରି କେନ୍ତା କଲେକ୍ସନ ଆନିଛନ୍। ଦେଖୁନ୍ ଇ କଲେକ୍ସନ, ଫୁଲ୍ ଧଡ଼ି କଲେକ୍ସନ ହେ, ଆର୍ ଦିହିର କାମ ଦେଖୁନ୍। ଆଜ୍ଞା, ଇଥି ତ କିଛି ଚେଞ୍ଜେସ୍ ନାଇଁ ହେଇ। ନାଇଁ। ଖାଲି ମତେ ଲାଗୁଛେ ମୁହୁର କାମ ଟିକେ ଚେଞ୍ଜ ହେଇଛେ। ମୁହୁଁଟା ଟିକେ ଚେଞ୍ଜ ହେଇଛେ। ମୁହୁଁଟା ଟିକେ ଚେଞ୍ଜ ହେଇଛେ। ହଁ। ତ ଇଟା ଇଥର ଆମକୁ କେତେ ପଡ଼ବା? 5.5। 5500 ଟଙ୍କା। ସପ୍ତାହରେ ଅଛି। ଆଚ୍ଛା, ଦେଖୁନ୍, ଆପଣଙ୍କୁ ଆଉ ଗୋଟେ କଲର ଭେରାଇଟି ମିଲୁଛେ କି ଡିଜାଇନ ଚେଞ୍ଜ ଅଛେ? ନାଇଁ, ଡିଜାଇନ ଟିକେ ଚେଞ୍ଜ ଅଛେ। ଦେଖୁନ୍। ଧଡ଼ି ସବଟା। ଆଚ୍ଛା, ଦେଖୁନ୍, କାଣା ଚେଞ୍ଜ ହେଇଛେ, ଆପଣମାନେ ଦେଖୁନ୍, ଧଡ଼ି ଚେଞ୍ଜ ହେଇଛେ, ଆର୍ ଇ ପଟା ମଧ୍ୟେ ଯେନ୍ ମାନେ ପେପର ଡିଜାଇନ ପଡ଼ିଛେ, ସେଟା ଚେଞ୍ଜ ହେଇଛେ। ଦେଖୁନ୍, ଇଥି କେନ୍ତା କାମ ହେଇଛେ ଦେଖି ପାରଲେ, ଆର୍ ଇଥି ଦେଖୁନ୍ କେନ୍ତା କାମ ହେଇଛେ। ବହୁତ କିଛି ବାନ୍ଧ ଅଲଗା ଅଲଗା ଅଛେ ନାଇଁ? ହଁ, ହଁ। ଆଉ ରେଞ୍ଜ କେନ୍ତା ରଖିଛନ୍? ଇଟା 5.5। 5500। ବାପରେ! ଇଟା 5600, 100 ଟଙ୍କା ଜହର। ଆଚ୍ଛା, ଆଚ୍ଛା, 5600। ହଁ। ଇଟା ଫାଇନାଲ ହେ ତ? ଇଟା ଫାଇନାଲ ହେ। ଚଲୋ, ଠିକ୍। 100 ଟଙ୍କା ଅଧିକା ଅଛେ ଇଥି, କାଁ ହେଲା ଯେ ଦାମ ଇଥି କାମ ଅଧିକା ହେଇଛେ। ଆର୍ ଦେଖୁନ୍, ମିଲନ ସପ୍ଟାରେ ବକ୍ସ ଡିଜାଇନ ମିଲୁଛେ, ଆଉ ଲକ୍ଷ୍ମୀ ଡିଜାଇନ ହେଇଛେ। ଆଉ ମାନେ ଦେଖୁନ୍, ଗୁଟେ ବଢ଼ିଆ କଲେକ୍ସନ, ଆପଣ ଭଲସେ ଦେଖୁନ୍, ମୁଇଁ ଟିକେ ଭଲସେ ବତାମି। ମୁହୁର କାମ ତ ହେନ୍ତି ଅଛେ। ଆପଣ ଆଗରୁ ଇ ଶାଢ଼ୀ ଦେଖିଛନ୍, ଲେକିନ୍ ଇ ଜିନିଷଟା ଆଗରୁ ନାଇଁ ଥିଲା। ଏବେ ଇଟା ନୂଆ ଅପଡେଟ୍ ହେଇଛେ। ତ ଇଟା ଏଥର କେତେ ପଡ଼ବା? ଇଟା 5.5। 5500 ଟଙ୍କା। ଠିକ୍, ଦେଖୁନ୍ କଲେକ୍ସନ। ଇଟା ସେ ପଟା ମଡେଲ କଲେକ୍ସନ। ଇଥି ବି ଧଡ଼ି ସପ୍ଟା ପଡ଼ିଛେ। ଧଡ଼ି ସପ୍ଟା। ଆର୍ ଇତାର ବାନ୍ଧ ଟିକେ ଆହୁରି ୟୁନିକ୍ ଅଛେ। ଦେଖୁନ୍, ପୁରାପୁରି ବହୁତ କିଛି ନୂଆ କାମ ହେଇଛେ, ନୂଆ ଅପଡେଟ୍ ଇଥି ହେଇଛେ। ଆଚ୍ଛା, ମୁହୁଁଟା ଦେଖି, ସରି, ବଡିଟା ଦେଖିଦେମା। ଇଟା ଆମକୁ ଫାଇନାଲ କେତେ ପଡ଼ବା? 6000। 6000 ଟଙ୍କା। ଆଚ୍ଛା, ଇଥି ବ୍ଲାଉଜ ପିସ୍ ବି ଆସୁଛେ ନାଇଁ? ବହୁତ ସୁନ୍ଦର। ନେକ୍ସଟ ଦେଖୁନ୍, ଇ କଲେକ୍ସନ। ତ ଇ ଶାଢ଼ୀ ବି ଆପଣମାନେ ଭଲସେ ଦେଖିଲେ ଜାନି ପାରବେ। ଦେଖୁନ୍, କାମ କେନ୍ତା ହେଇଛେ, ପୁରା ସବୁ କିଛି ଆପଣମାନେ ଡିଟେଲ ହିସାବେ ଦେଖୁନ୍, ପୁରା ଲାଇଭ୍ ହିସାବେ ଆପଣମାନଙ୍କୁ ଦେଖାମି ଆଜି ସବୁ ଶାଢ଼ୀକେ ଗୁଟ ଗୁଟ କରି। ଦେଖୁନ୍, ତ ଇଟା ଆମକୁ କେତେ ଲଗାବେ? ଇଟା ବି 5.5। ଏଠି ବି 5500। ପିଓର ସମ୍ବଲପୁରୀ ଡିଜାଇନ ଉପରେ ଶାଢ଼ୀ କଲେକ୍ସନ ଆଜ୍ଞା ଘରେ ଦେଖଉଛନ୍, ସବୁ ହାତ ବୁନେଇ ଆଉ ପିଓର ସୂତାରେ ଆପଣମାନଙ୍କୁ ଶାଢ଼ୀ ମାନେ ମିଲୁଛେ। ଆଜ୍ଞା, ଇଟା ସୂତା ଧଡ଼ି କି ପାଟ ଧଡ଼ି? ସୂତା ଧଡ଼ି। ସୂତା ଧଡ଼ି ହେ ନି? ହଁ। ଦେଖୁନ୍, ଇନେ କିଛି ବି ଠକା ଭଡ଼ା ନାଇଁନ, ସବୁ କିଛି ଓପନ ହେ। ଦେଖୁନ୍ କଲେକ୍ସନ। ତ ମୁହୁର କାମ ଆପଣମାନେ ଦେଖିଲେ, ମସ୍ତ ବାନ୍ଧ ପଡ଼ିଛେ। ଦେଖୁନ୍ ପୁରା ବଡିର କାମ। ତ ଇଟା କେତେ ଲଗାବେ? 4600। 4600 ଟଙ୍କାରେ ଆପଣଙ୍କୁ ଇ ଡବଲ ଧଡ଼ି ଶାଢ଼ୀ ମିଲି ଯାଉଛେ। ଦେଖୁନ୍ ଇ କଲେକ୍ସନ। ବାକି ଇ ଶାଢ଼ୀ ଧଡ଼ି କାମ ସୂତାରେ ହେଇଛେ, ଆପଣମାନେ ପାଟରେ କାମ ହେଇଛେ ବୋଲି ନାଇଁ ଭାବବେ। ମୁହୁର କାମ ଦେଖୁନ୍, ଟିକେ ପାଖୁ ଦେଖିଲେ ଆପଣମାନେ ଜାନି ପାରବେ, ଦେଖି ପାରଲେ। ଆର୍ ଦିହିର କାମ ବି ଦେଖିଦେମା। ଆଉ ଇତାର ସଠିକ୍ ଦାମ ଜାନମା, ଆମକୁ କେତେ ଟଙ୍କା ପଡ଼ବା? 4500। ମାତ୍ର 4500 ଟଙ୍କା ପଡ଼ବା। ନେକ୍ସଟ ଦେଖୁନ୍, ସୁମତି କଲରରେ ସମ୍ବଲପୁରୀ ଥାନ ଶାଢ଼ୀ ବ୍ଲାଉଜ ପିସ୍ ସାଙ୍ଗେ ଆପଣଙ୍କୁ ମିଲବା। ଦେଖୁନ୍, ପ୍ଲେନ୍ ଧଡ଼ିରେ ଆସୁଛେ। ମୁହୁର ବାନ୍ଧ ଦେଖିଲେ ଆପଣମାନେ, ଆର୍ ବଡି ବାନ୍ଧ ଦେଖୁନ୍। ଇଟା କେତେ କହୁଛନ୍? 3000 ପଡ଼ବା। ମାତ୍ର 3000 ଟଙ୍କା। ତେହେରୁ ଆମେ କିଛି ଡିସପ୍ଲେରେ ଦେଇଥିଲୁ ଆମେ ଯେନ୍। ଆଜ୍ଞା, ଇଟା ଥମ୍ବନେଲ୍ ଥି ଦେଇଥିଲେ? ହଁ, ଥମ୍ବନେଲ୍ ଦେଇଥିଲେ। ଆଚ୍ଛା, ଆଚ୍ଛା। ଇ ଶାଢ଼ୀ ଆପଣ ମାନେ କେତେ ପିସ୍ ଷ୍ଟକ୍ ରଖିଛନ୍? ଦୁଇ ପିସ୍ ଅଛି। ମାତ୍ର ଦୁଇ ପିସ୍। ଦୁଇ ପିସ୍ ଅଛି। ତ ଯିଏ ବି ଚାହୁଁଛନ୍ ଇ ଶାଢ଼ୀ ଘିନବାକେ, ସାଙ୍ଗେ ସାଙ୍ଗ ଦୁଇଟା ଅର୍ଡର କରୁନ୍, ଦୁଇଟା ପାଇଯିବେ ସାଙ୍ଗେ ସାଙ୍ଗ। ତାର୍ ନୁ ଏତକା ହେଲେ ଟିକେ ୱେଟ୍ କରବାକେ ପଡ଼ବା। ହେଇପାରେ ମିଲେ, ନାଇଁ ବି ମିଲେ। ନାଇଁ ବି ମିଲେ। ଗ୍ୟାରେଣ୍ଟି ନାଇଁ। ଗ୍ୟାରେଣ୍ଟି ନାଇନ। 8700। 8700। ତାର୍ ବାଦେ ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଥମ୍ବନେଲ୍ ଥି ଇ ଶାଢ଼ୀ ଡିସପ୍ଲେ କରାହେଇଛେ। ଆଜ୍ଞା, ଆମକୁ ଟିକେ ଭଲସେ ଇତାର ଦାମ ବତାବେ। ଇଟା 8500। 8500। ହଁ। ଆଜ୍ଞା, ସମସ୍ତେ ଏନ୍ତା ଘିନି ପାରବେ, ଫାଇନାଲ ଦାମ ବତାଉନ୍। ଫାଇନାଲ ଦାମ। 8500। 8500। 8500। ଦେଖୁନ୍, ତ ଦେଖିନେଲେ ଇ ଶାଢ଼ୀକେ, ତେହେରୁ ଆମେ ଇହାଦେ ଟିକେ କମର ଦେଖାମୁ। କେନ୍ତା ସମସ୍ତେ ଘିନି ପାରବେ। ସମସ୍ତେ ଯେନ୍ତା ଘିନି ପାରବେ। ଦେଖୁନ୍। ବିହା ଗୁରିଆ ମାନେ ବି ସେଟା ଦେସୁନ୍, ବିହା ବି ଦେସି। ଏଟା ଦେଖୁନ୍। ଦେଖୁନ୍, ବିହା ନୂଆ ଥୁଆ ଲାଗି ଶାଢ଼ୀ ଆପଣମାନେ ଦେଖୁନ୍। ମାତ୍ର 2200 ଟଙ୍କା। ଯେତେ ପିସ୍, ହଁ। ଆଜ୍ଞା, ଯୁଡ଼ି ହିସାବେ ଯେତେ କହିଲେ ମିଲବା। 6 ପିସ୍, 10 ପିସ୍ କହିଲେ ବି ମିଲବା। ମିଲବା। ଗୁଟେ ଗୁଟେ କଲର। ଦେଖୁନ୍, ଇ ଆଉ ଗୁଟେ ଇ ଡିଜାଇନ ଦେଖୁନ୍, ପୁରାପୁରି ନୂଆ କାମ ହେଇଛେ, ପାଖୁ ଦେଖୁନ୍। ମାତ୍ର 2200। ମାତ୍ର 2200। କାମ ଦେଖୁନ୍, ବଡ଼ ଶାଢ଼ୀ ହାର ମାନି ଯିବା, ପୁରାପୁରି ହେଭି ୱାର୍କ ହେଇଛେ। ମାତ୍ର ଦାମ ବତାଲେ ଆଜ୍ଞା ଘରେ 2200, 2200, 2200। ଦେଖୁନ୍, ଯୁଡ଼ି ହିସାବେ ଅଛେ। ଆଉ ଗୁଟେ ବି କଲର ଏଇଟା ଅଛି। ଦେଖୁନ୍, ଇ ପ୍ୟାଟର୍ନରେ ଆଜ୍ଞା ଘରେ ଆର୍ ଗୁଟେ କଲର ଆନିଛନ୍। ନାଇଁ ଆଜ୍ଞା, ଇତାର କଲର ଟିକେ ଅଲଗା ଅଛେ। ହଁ, କଲର। ଏ ଡିଜାଇନ ବି ଅଛେ, ଅଲଗା ଅଛେ। ଟିକେ ଅଲଗା ଅଲଗା ଅଛେ। ଦେଖୁନ୍। ଏକ, ଦୁଇ, ତିନିଟା ଡିଜାଇନ ଅଛି। ତିନିଟା ଡିଜାଇନ। ହେଇ 2200 ଆଜ୍ଞା। ହେଇ 2200। 2200 ଟଙ୍କାରେ। ଠିକ୍। ଆର୍ ଦେଖୁନ୍। କହିଲେ ଯୁଡ଼ି ଯୁଡ଼ି କହିଲେ ବହୁତ ଆସେ। ବାପ ରେ ବାପ, ଖାଲି ଯୁଡ଼ି ହିସାବେ ଇଟା ବିହାଘରିଆ ଲାଗି ନାଇଁ କେଁ? ହଁ। ଦେଖୁନ୍, ଇ କଲେକ୍ସନ। ଆର୍ ଇତାର କାମ ଦେଖୁନ୍ କେନ୍ତା ହେଇଛେ। ଆଜ୍ଞା, ଇଟା ସେ 1700 ଟଙ୍କିଆ ଶାଢ଼ୀ ଲେଖେନ୍ ଦିଶୁଛେ। ହଁ, 1700 ଏଟା। ଲେକିନ୍ ଆଜ୍ଞା, ଇଥି ଗୁଟେ ନୂଆ ଡିଜାଇନ ଆପଣ ଆନିଛନ୍। ହଁ, ହେଟା ଇ ଜିନିଷଟା। ହଁ, ହେଟା ନୂଆ, ଇଟା ପୁରୁଣା। ଆଚ୍ଛା, ଦେଖୁନ୍, ଇଟା ସେ ମାନେ ରନିଂ କଲେକ୍ସନ ହେ, 1700 ଟଙ୍କା। ହଁ। ଆର୍ ଇଟା ଏଥର ନୂଆ ଆସିଛେ, ହେଇ 1700 ଟଙ୍କା ନାଇଁ? 1700 ଟଙ୍କା। ବଢ଼ିଆ, ବଢ଼ିଆ, ବଢ଼ିଆ ସୁନ୍ଦର କଲେକ୍ସନ ଆନିଛନ୍। 1700ରେ କଲର ବହୁତ। ଦେଖୁନ୍, ଆଜ୍ଞା, ଇଟା ଆମକୁ 1700 ପଡ଼ବା। 1700, ହଁ। ତ 1700 ଟଙ୍କିଆର ଭେରାଇଟି ଆମକୁ ବହୁତ ମିଲୁଛେ। ଯୁଡ଼ି କହିଲେ ଯୁଡ଼ି ମିଲୁଛେ। ହଁ। ଠିକ୍, ଦେଖୁନ୍। ଏଟା ଗୁଟେ କଲର ଆସବା। ନୀଲିରେ ଲାଲ, ଦେଖୁନ୍। ଆଜ୍ଞା, ଇଟା ଆମକୁ ପଡ଼ବା? 1700। 1700 ଟଙ୍କା। ଦେଖୁନ୍, ଦିଆ ନିଆ ଥୁଆ ଲାଗି ଶାଢ଼ୀ ମାନେ, ଆର୍ ଦେଖୁନ୍, ଇ କଲେକ୍ସନ। ବଢ଼ିଆ, ସେଇ 1700। କଲର ଭେରିଏଣ୍ଟ ମାନେ ମିଲୁଛେ ଆମକୁ। ଆର୍ ଦେଖୁନ୍, 2300। ଅରେଞ୍ଜରେ ମେରୁନ୍। ଦେଖୁନ୍, 2700। ନାଇଁ, 2300। 2300 ଟଙ୍କା, ସରି, 2300 ଟଙ୍କା ଇତାର ଦାମ ହେ। ତ ଇଥି ବ୍ଲାଉଜ ପିସ୍ ଏଡ୍ ଅଛେ? ନାଇଁ, ନାଇଁ, ନାଇଁ। ଆଚ୍ଛା, ଇଥି ବ୍ଲାଉଜ ପିସ୍ ଏଡ୍ ନାଇଁ ନ। ତ ଦେଖମା। 2500 ତକ୍ ଦେଖାମା। 2500। ହଁ। ଠିକ୍। ଲେକିନ୍ ଯୁଡ଼ି ଯୁଡ଼ି ଆସବା ସବୁ। ଆଚ୍ଛା, ସବୁ ଯୁଡ଼ି ହିସାବେ ନାଇଁ? ଗ୍ରୁପ କହିଲେ ବି ଗ୍ରୁପ ବି ମିଲବା। ଆଚ୍ଛା, ଗ୍ରୁପ ଲାଗି କହିଲେ ଗ୍ରୁପ ଲାଗି ବି ଶାଢ଼ୀ ମିଲବା। ହଁ, ଇ ମାନଟା ତ ପ୍ରାୟ ଗ୍ରୁପ କରସନ୍। ଆଚ୍ଛା, ଦେଖୁନ୍। କବେ ବେଲେ 15 ଦିନ ଲାଗବା, ଯେନ୍ଟା ବି ଅର୍ଡର ଦେବେ 10 ପିସ୍ ମିଲିଯିବା। ମିଲିଯିବା। ହଁ। ଠିକ୍, ଦେଖୁନ୍। ତ ଇଟା 2500 ବୋଇଲେ ନାଇଁ? ହଁ। ଠିକ୍। ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା? ଆରେ ବାପ ରେ! ପୁରା ନ୍ୟୁ କଲେକ୍ସନ। ପୁରା ନୂଆ କଲେକ୍ସନ ଦେଖୁନ୍। ତ ଆପଣମାନେ ଯଦି ଚ୍ୟାନେଲ ଥି ନୂଆ ଅନ୍, ଆଜ୍ଞାକର କଲେକ୍ସନ ସବୁବେଲେ ପାଇବାକେ ଚାହୁଁଛନ୍, ତ ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ଆଜ୍ଞାକର ସବୁ ଶାଢ଼ୀର ଅପଡେଟ୍ ଆପଣମାନଙ୍କୁ ସବୁଠାନୁ ପହେଲା ମିଲବା। ଦେଖୁନ୍, 2500 ଟଙ୍କା, ମାତ୍ର 2500 ଟଙ୍କାରେ ଆସୁଛେ। ତାହାରୁ ଇଟା ଗୁଟେ ଦେଖୁନ୍। ଏଟା ଗୁଟେ ଜବରଦସ୍ତ କଲେକ୍ସନ। ଜବରଦସ୍ତ କଲେକ୍ସନ। ଆଉ ଇ ଖଇରିଆରେ ମଠା କଲର ବେଶୀ ଚଲସି, ବେଶୀ ମାନେ ସବୁଠାନୁ ହାଇ ଡିମାଣ୍ଡ କଲର ହେ। ଦେଖୁନ୍, ବେଶୀ ଚଲୁଛେ ଇ କଲର ଶାଢ଼ୀ। କର୍ମି କହିଲେ ବି ହେବା, ଆର୍ ନିଜେ ୟୁଜ କର୍ମି କହିଲେ ବି ହେବା। ହେବା। 2400। ବଢ଼ିଆ, ମାତ୍ର 2400। ହଁ। ଆଚ୍ଛା, ଡେଲି ୟୁଜ ଲାଗି ବି ହେଇପାରବା ନାଇଁ ଆଜ୍ଞା? ହଁ, ହଁ। ବହୁତ ସୁନ୍ଦର, ବହୁତ ସୁନ୍ଦର କଲେକ୍ସନ। ଆର୍ ଦେଖୁନ୍, ଆରେ ବାପ ରେ! ଆପଣ ତ ଇ ଶାଢ଼ୀ ପିନ୍ଧିକିରି ମ୍ୟାରେଜ ପାର୍ଟିକୁ ବି ଆଟେଣ୍ଡ କରିପାରବେ, ମାନେ ଏତ୍କିରି ହେଭି କାମ ହେଇଛେ। ଆର୍ ଆଜ୍ଞାକର ଦାମ ବତଉଛନ୍ ମାତ୍ର 2500, 2500 ଟଙ୍କା। ଦେଖୁନ୍। ଯୁଡ଼ି ଯୁଡ଼ି କର୍ମି କହିଲେ ହେବା। ଯୁଡ଼ି କହିଲେ ବି ମିଲବା। ନାନୀ ବହେନ, ମା ମଉସୀ ଭାଇ ସମସ୍ତେ ମ୍ୟାଚିଂ ହିସାବେ ପିନ୍ଧବାକେ ଚାହେବେ, ତ ଆଜ୍ଞା କରନେ ଆସୁନ୍, ଆପଣମାନକୁ ମିଲିଯିବା। ଦେଖୁନ୍ ଇ କଲେକ୍ସନ। ପୁରାପୁରି ବହୁତ ସୁନ୍ଦର ଲାଗୁଛେ ଆଉ ପୁରା ହାଉ କରୁଛେ। ଆପଣମାନେ ଦେଖିପାରୁଛନ୍, ବ୍ଲାକ୍, ଟି ବ୍ଲୁ, ହ୍ୱାଇଟ୍, ବହୁତ ପର୍ପଲ, ବହୁତ କଲର ହେଇଛେ। 2400। ମାତ୍ର 2400 ଟଙ୍କା। ଦେଖୁନ୍, ପୁରା ସିନେମେଟିକ୍ ଷ୍ଟାଇଲରେ ଆପଣମାନଙ୍କୁ ଦେଖଉଛେ, ସ୍ଲୋ ମୋସନରେ, HK, HD, 4K quality ହିସାବେ। ଦେଖୁନ୍, ସ୍ଲୋ ମୋସନରେ ପୁରା କିରି ଷ୍ଟାଇଲରେ। ଆମକୁ ଇଟା କେତେ କହେବେ କହୁଛନ୍? ଇଟା 2500। 2500 ଟଙ୍କା, ଫୁଲ୍ ଆଫୋର୍ଡେବଲ୍ ପ୍ରାଇସ୍ କଲେକ୍ସନ୍। ଆର୍ ଦେଖୁନ୍। ଆମେ ଟିକେ ଥାନ ଦେଖାମା। ଥାନ ଶାଢ଼ୀ କଲେକ୍ସନ୍। ଥାନ ଶାଢ଼ୀ। ଇ ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ତ ଦେଖୁନ୍, ଆଜ୍ଞା ଘରେ ଆପଣଙ୍କୁ ନନ୍ ଷ୍ଟପ୍ ଦେଖାବେ, ବାଛି ବାଛି କଲେକ୍ସନ୍ ଦେଖାବେ। ଦେଖୁନ୍, ଆପଣଙ୍କୁ ଖାଲି ବଛା ବଛା କଲେକ୍ସନ୍ ଦେଖାବା, ଦେଖାବା ଖାଲି। ଇଟା ଦେଖୁନ୍, ଥାନ ଶାଢ଼ୀ କଲେକ୍ସନ୍ ଭେରାଇଟି। ଆର୍ ଦେଖୁନ୍, ଆପଣମାନଙ୍କୁ ଟିଚର ଶାଢ଼ୀ ଦରକାର, ତ ଟିଚର ଶାଢ଼ୀ ବି ଆଜ୍ଞା କରନେ ଆଭେଲେବଲ୍ ଅଛେ। ଟିଚର ଦେଖେ। ତ ଦେଖୁନ୍, ଟିଚର ଶାଢ଼ୀ। ଇଟା ହାଇ ସ୍କୁଲ ଦିଦି ମାନଙ୍କର ଲାଗି ଶାଢ଼ୀ। ଦେଖୁନ୍। 120 ସୂତା। 120, 120। ହଁ। ଦେଖୁନ୍ କଲେକ୍ସନ୍। ଆଚ୍ଛା, ଇଟା ଆମକୁ କେତେ କହୁଛନ୍? ଇଟା 3500। 3500 ଟଙ୍କା। ଦେଖୁନ୍, 3500। ଏଟା ଗୁଟେ କଲର, ଇଟା ଗୁଟେ କଲର। ଇଟା ଆର୍ ଗୁଟେ କଲର ନାଇଁ, 3500। 3500। ଠିକ୍। ଦେଖୁନ୍, ଥାନ ଶାଢ଼ୀ କଲେକ୍ସନ୍ ମାନେ। ଆଜ୍ଞା, ଇଥି ତ ବ୍ଲାଉଜ ପିସ୍ ଆପଣ ନାଇଁ ଦଉନ୍? ନା, ନା ଆସେ। ଇଥି ନାଇଁ ଆସେ। ନା। ଦେଖୁନ୍, ଖାସ୍ ସେ ଟିକ ଧଡ଼ି ସବଟା ଲାଗି ବୋଲି ଇଥି ବ୍ଲାଉଜ ପିସ୍ ନାଇଁ ଆସବାର୍। 4500। 4500। ହଁ। ଦେଖୁନ୍, 4500 ରେଞ୍ଜ ଅଛି। ଯୋଡ଼େ ଅପସନ୍ ଅଛି। ଆଚ୍ଛା। ଦେଖୁନ୍, ଏଟା ରାମା ଗ୍ରୀନ୍ ହେ। ଏଟା ଶାଗୁଆ। ଟିକେ ଅଲଗା ଅଛେ, ମାନେ ଫରକ ଆପଣମାନେ ଦେଖୁନ୍, କେନ୍ତା ଦିଶୁଛେ, ଟିକେ ଟିକେ 19-20 ଫରକ ଅଛେ। ଦୁଇଟା ଧରଲେ ଯାଇକି ଜାନି ପାରବେ। ଧରଲେ ଆମନା ସାମନା ଦେଖଲେ ହିଁ ଜଣା ପଡ଼ବା। ଜଣା ପଡ଼ବା। ଠିକ୍, ଦେଖୁନ୍, ଥାନ ଶାଢ଼ୀ ଭେରାଇଟି ଆପଣମାନେ ଦେଖୁନ୍, ସବୁ ଫାଇନ୍ ସୂତା। ପୁରା 120। କଲେକ୍ସନ୍, 120, 120 ସୂତାର ସମ୍ବଲପୁରୀ ଶାଢ଼ୀ। ଦେଖଲେ, ବ୍ଲାଉଜ ପିସ୍ ସାଙ୍ଗେ ଆପଣମାନଙ୍କୁ ଇ ଶାଢ଼ୀ ମିଲବା। ଇଟା କେତେ କହୁଛନ୍? 4000। 4000 ଟଙ୍କା ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ଲାଗି ଆପଣମାନେ ଆଉ ଇଆଡ଼୍ ସିଆଡ଼୍ ନାଇଁ ହଉନ୍, ଇ ଗୁଟେ ଶାଢ଼ୀରେ ମିଲୁଛେ। ଦେଖୁନ୍, କଲର ଅଲଗା ଆସୁଛେ। ହେଇ 4000 ଆଜ୍ଞା? ହଁ, ଏଇ 4000। 4000। ଏଟା ଗୋଟେ 3500। 3500। ଦେଖୁନ୍, ଇଥି ତ କାମ ଆର୍ ଭରି ଭରି ହେଇଛେ, ଦେଖି ପାରୁଛନ୍। ଦେଖୁନ୍ କଲେକ୍ସନ୍। ଇଟା କେତେ କହୁଛନ୍? 3500। 3500 ଟଙ୍କା। ଦେଖୁନ୍ କଲେକ୍ସନ୍। ଦେଖି ପାରୁଛନ୍? ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ହଁ। ଯାହା କଲେକ୍ସନ୍ କଲେ ବି ମିଲବା। ଦେଖୁଛନ୍, ଆପଣଙ୍କର ଆଖି ସାମନାରେ ଅଛେ। ଦେଖୁନ୍, ଆର୍ ଗୁଟେ ଇ ଭେରାଇଟି। କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ସାଦା ସିମ୍ପଲ ଜେଣ୍ଟେଲ କଲେକ୍ସନ୍। ଦେଖୁନ୍, ସମସ୍ତଙ୍କୁ ସୁଟ୍ କରବା। ନାନୀ, ବହେନ, ମା, ମାଉସୀ, ଭାଇ, ଯିଏ ବି ହେଇଥାଉନ୍, ପିନ୍ଧବେ, ସମସ୍ତଙ୍କୁ ବଢ଼ିଆ ଲାଗ୍ବା। କେତେ କହିଲେ କି? 3800। 3800, ନାଇଁ କେଁ? ହଁ, ଇଟା ଗ୍ରୁପ କର୍ମି କହିଲେ ବି ହେବା। ହେବା। ହଁ। କଲା, ଗୁରା, ସାୱଲା ହେନ୍ତା କିଛି ନାଇଁ ନ, କଲେକ୍ସନ୍ ଯେନ୍ତା ସମସ୍ତଙ୍କୁ ସୁଟ୍ କରବା। ତ ଦେଖୁନ୍, ବାହାରି ଯାଇଛେ ରାମା ଗ୍ରୀନ୍ ଉପରେ ଥାନ ଶାଢ଼ୀ, ବ୍ଲାଉଜ ପିସ୍ ସାଙ୍ଗେ, ପ୍ଲେନ୍ ଧଡ଼ି ସାଙ୍ଗେ। ଦେଖୁନ୍, ମୁହୁର ବାନ୍ଧ ଏନିମାଲ ପ୍ୟାଟର୍ନ ହେଇଛେ। ଠିକ୍, ମୁହୁର କାମ ଦେଖୁନ୍। ଇଟା କେତେ କହୁଛନ୍? 3600। 3600 ଟଙ୍କା, 3600 ଟଙ୍କା। ଏଟା ଗୋଟେ ସାଇନିଂ କଲର। ବାପରେ ବାପ, ଦେଖୁନ୍ ଇ କଲେକ୍ସନ। ପୁରା ସାଇନିଂ। ଦେଖୁନ୍, କେନ୍ତା ଚମକୁଛେ ଆପଣମାନେ ଦେଖୁନ୍, ଇ ବଡି ମେଧେଟା ଚମକୁଛେ। ପୁରା ସାଇନିଂ କଲର। ସାଇନିଂ କଲର, ଦୁଇଟା କଲର ନାଇଁ ଆଜ୍ଞା? ହଁ, ଦୁଇଟା କଲର। ପାଟ କଲର ଇଥି ଦିଆ ହେଇଛେ। ଆର୍ ଆମକୁ ଇଟା କେତେ କହୁଛନ୍? ଏଟା ବି 3600। ମାତ୍ର 3600? 3600। ୱାଓ, ପାଟ କଲର ସମ୍ବଲପୁରୀ ଶାଢ଼ୀ 3600 ରେଞ୍ଜରେ ଆସୁଛେ। ଦେଖୁନ୍, ୟେଲୋ, ଅରେଞ୍ଜ ଆଉ ବ୍ଲାକ୍। ମୁହଁ କେନ୍ତା ଅଛି ଦେଖୁନ୍। ଦେଖୁନ୍, ମୁହୁର ବାନ୍ଧ ଦେଖିଲେ, ବଡିର ବାନ୍ଧ ଦେଖୁନ୍, ପୁରା ହାଉ କରୁଛେ। ପୁରା ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଆଉ ଇଟା ଆମକୁ କେତେ ଟଙ୍କା ଦିଲା ବି ନାଇଁ ବୋଇଲେ? ନାଇଁ ତାହେଲେ 3600। ହଁ। ଆଚ୍ଛା, ଆଚ୍ଛା, ଦେଖୁନ୍। 3500। ବ୍ଲାଉଜ ପିସ୍ ଶାଢ଼ୀ ମାନେ ଦେଖୁନ୍, ମାତ୍ର 3500 ବୋଇଲେ ନାଇଁ? ଦେଖୁନ୍, ବଢ଼ିଆ ଲାଗୁଛେ। ଗିଫ୍ଟ ଦଉନ୍ କି ନିଜେ ବ୍ୟବହାର କରୁନ୍। ଯେନ୍ତା କରମି କଲେ ନିଜେ, ହେଇପାରବା। କଲେ ବି ହେବା। ହେବା। ତାର ବାଦେ ଦେଖୁନ୍, ଆର୍ ଗୁଟେ ଡିଜାଇନ। ପାଟଲି ଡିଜାଇନ। ହଁ। ଆଜ୍ଞା, ଇ କଲେକ୍ସନ ବହୁତ କମ୍ ଆସୁଛେ, କାଁ ହେଲା ଯେ? କମ୍ ଆସୁଛେ, ବୁନକର ଗୁଟେ ଅଛେ ତ। ଆଚ୍ଛା। ସେଥିପାଇଁ ଗୁଟେ ହିଁ ଆସୁଛେ। ତ ଆପଣମାନେ ବେଶୀରୁ ବେଶୀ ଡିମାଣ୍ଡ କରୁନ୍, ଇତାର ଭେରାଇଟି ଆପଣଙ୍କୁ ଅଧିକା ମିଲବା। ତାର ଯୁଡ଼େ କଲର ଅପସନ ଅଛି। ଆଚ୍ଛା, ଇ ଡିଜାଇନ ଏଇଟା ନାଇଁ ଥିଲା। ହଁ। ଆର ଥର ନାଇଁ ଥିଲା, ଏଇଥର ଆଇছে। ଆଚ୍ଛା, ତ ଇ ପାଟଲି ଡିଜାଇନ ଦୁଇଟା ଅଛେ। ହଁ, ଯୁଡ଼େ ଅଛି। ତ କେନ୍ଟା ଭଲ୍ ଲାଗୁଛେ ଦେଖୁନ୍, କେତେ ରଖିଛନ୍ ରେଟ୍? ଏଇଟା 3300 ପଡ଼ବା। 3300, 3300। ହଁ। ଠିକ୍। ତ ଇନୁ ଦେଖାମା, ଇନୁ ଚାର୍ ପାଞ୍ଚଟା ଖାଲି ଦେଖାମା। ଠିକ୍। ଯେନ୍ଟା କି ଲାଷ୍ଟ। ପୁରା ୟୁନିକ୍ କଲେକ୍ସନ। ହଁ। ଠିକ୍। ତ ଦେଖୁନ୍, ବଛା ବଛା କଲେକ୍ସନ ଆଜ୍ଞା ଘରେ ବାଛି ବାଛି ଦେଖଉଛନ୍। ତ ଇ ଭିତରେ ଆପଣଙ୍କୁ କେନ୍ କଲେକ୍ସନ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ମାରିକି, ଟିକ୍ ଟେ ମାରିକି ଆଜ୍ଞାକୁ ପଠାବେ। ସାଙ୍ଗେ ସାଙ୍ଗେ ହେତାର ଫଟୋ, ଫୁଲ୍ ଫଟୋ ମିଲବା ଆପଣଙ୍କୁ। ସାଙ୍ଗେ ସାଙ୍ଗେ ମିଲବା। ଦେଖୁନ୍, ଭେରାଇଟି ଦେଖି ପାରୁଛନ୍, ସବୁ ଦେଖବାକେ ସୁନ୍ଦର ଲାଗୁଛେ। ଫେର୍ ବି ଆଜ୍ଞା ଘରେ ଆପଣଙ୍କୁ ବଛା ବଛା କଲେକ୍ସନ ଦେଖଉଛନ୍, ଦେଖୁନ୍। ଦେଖେଇ ନାଇଁ ପାରୋ ନା। ଦେଖୁନ୍, ମାନେ ଯେନ୍ଟା ଲେଟେଷ୍ଟ କଲେକ୍ସନ ହେ, ସେ ଶାଢ଼ୀ ଆପଣଙ୍କୁ ଦେଖବାକେ ମିଲବା। ଦେଖୁନ୍, କାମ କେନ୍ତା ହେଇଛେ। ଆର୍ ଇ ଶାଢ଼ୀ ଯେନ୍ କିସମେ କାମ ହେଇଛେ, ମୁଇଁ ଆପଣଙ୍କୁ 1000% ଗ୍ୟାରେଣ୍ଟି ଦେଇକିରି କହୁଛେଁ, ଆପଣଙ୍କୁ ପାଟ ଶାଢ଼ୀ ପିନ୍ଧବାକେ ନାଇଁ ପଡ଼େ। ଦେଖୁନ୍, ମାନେ ଏତ୍କିରି ସୁନ୍ଦର କାମ ହେଇଛେ। ଇ ଶାଢ଼ୀ ପିନ୍ଧବେ, ପାଟ ଶାଢ଼ୀ ପିନ୍ଧଲା ଲେଖେ ଲାଗ୍ବା। ଦେଖୁନ୍, କାମ ଦେଖୁନ୍, ଇଟା କେତେ କହୁଛନ୍? 4800। ମାତ୍ର 4800 ଟଙ୍କାରେ ପାଟ ଡିଜାଇନ ଶାଢ଼ୀ ଆସୁଛେ। ଏଟା ବି 4800। ଇଟା ବି 4800। କଲର ଖାଲି ଟିକେ ଅଲଗା ଆସୁଛେ। କଲର ଖାଲି ଟିକେ ଅଲଗା। ଦେଖୁନ୍, ହେଇ ସମାନ ଦାମ ରହୁଛେ, ସମାନ କାମ ରହୁଛେ। ଦେଖୁନ୍ ଇ କଲେକ୍ସନ। କେତେ ସଫା କାମ। ୱାଓ, ଦେଖୁନ୍, ମିଲନ ସପ୍ଟାରେ ବକ୍ସ ବକ୍ସ ଡିଜାଇନ ହେଇଛେ। ଆର୍ ଦେଖୁନ୍, ପୁରାପୁରି ଅଫିସିଆଲ ପ୍ୟାଟର୍ନ, ମାନେ ଯେନ୍ ଅଫିସ କାମ କରୁଛନ୍ ତାଙ୍କୁ ସ୍ପେଶାଲି ବହୁତ ବଢ଼ିଆ ଲାଗ୍ବା। ଇଟା କେତେ ରେଞ୍ଜ ରଖିଛନ୍ କି? ଏଟା 5200। 5200। ତେହେରୁ ଦେଖୁନ୍, ଲକ୍ଷ୍ମୀ ଶାଢ଼ୀ, ମାନେ ଯେନ୍ଟା ସବୁଠାନୁ ପୁରୁଣା କଲେକ୍ସନ, ପହେଲା କଲେକ୍ସନ ଇଟା। ଆଉ ଇତାର ଦାମ ଆଜ୍ଞା ଇଥର କେତେ ଅଛି? ଏଇଟା ପୁରା ସେମ୍ ହେ, ଆଉ ଏଠି ବଢ଼ା ବଢ଼ି ନାଇଁ, ପୁରା 4500। ଆଜ୍ଞା, ବର୍ଷେ ହେଇଗଲା। ବର୍ଷେ ହେଲେ ବି ଦାମ ବଢ଼ବାର ନାଇଁ କି କମବାର ନାଇଁ। ନାଇଁ। ଦେଖୁନ୍, 4500 କି 4500 ଅଛେ। ଆର୍ ଦେଖୁନ୍, ମିଲନ ସପ୍ଟାରେ ଆପଣଙ୍କୁ ପୁରାପୁରି ମାନେ ପିଓର ସମ୍ବଲପୁରୀ ଶାଢ଼ୀ ମିଲୁଛେ। ଦେଖୁନ୍, ଦିହି ସାରା ଆପଣଙ୍କୁ ମିଲନ ସପ୍ଟା ମିଲୁଛେ। ପେପର ଡିଜାଇନ ବି ହେଇଛେ। 5000। 5000 ଟଙ୍କା। ଦେଖୁନ୍, ପାଟ ଡିଜାଇନ କଲେକ୍ସନ ପଲେଇ ଆଇଲା। ଚଉଡ଼ା ଧଡ଼ି, ସୂତା ଧଡ଼ି, ରୁଦ୍ରାକ୍ଷ ଧଡ଼ି। ଦେଖୁନ୍ କାମ, ସବୁ କ୍ଲିୟର ହିସାବେ କାମ ହେଇଛେ। ଫାଇନ୍ ସୂତା ଇଟା ବି ନାଇଁ ଆଜ୍ଞା? ହଁ, ଫାଇନ୍ ସୂତା। କେତେ ଲଗାବେ ଇଟା? 4800। ମାତ୍ର 4800 ଟଙ୍କା। ତାର ବାଦେ ଦେଖୁନ୍, ଇ ଶାଢ଼ୀ ତ ଆଜ୍ଞା ଦେଖଲେ ଲାଗୁଛେ ଟିକେ ମହଙ୍ଗା ପଡ଼ବା ବାକି, 7000 ପ୍ଲସ୍ ହେବା ଯାହା ହଉ। ବିଲକୁଲ ନାଇଁ ଆଜ୍ଞା। 7000 ନାଇଁ ଆସେ। ନାଇଁ, 4500। ଆଜ୍ଞା, 4500। 4500। ଦେଖୁନ୍, କାମ ଯେନ୍ ହିସାବେ ହେଇଛେ, ଆପଣମାନେ ନାଇଁ ଭାବବେ ଇଟା ବହୁତ ମହଙ୍ଗା ହେଇଥିବା ବୋଲି। ମାତ୍ର 4500 ଟଙ୍କାରେ ମିଲୁଛେ। ଆମର ପାଟ କହିଲେ ବି ପାଟ ବି ଅଛି। ଦେଖୁନ୍, ଆଜ୍ଞା କନେ ପାଟ, ମାନେ ମିକ୍ସ ପାଟ, ଅରିଜିନାଲ ପାଟ, ହାଫ୍ ଟିସୁ, ଫୁଲ୍ ଟିସୁ, ସବୁ ଆଭେଲେବୁଲ୍ ଅଛେ। ଆପଣମାନଙ୍କୁ କେନ୍ ମାନେ ଟାଇପର କଲେକ୍ସନ ଦରକାର, ଖାଲି ଆପଣଙ୍କୁ ଡିମାଣ୍ଡ କରବା ଦେରି। କାଁ ବୋଇଲେ ଆଜ୍ଞା? ଏଟା ବାନ୍ଧ ଆଞ୍ଚଲ। ବାନ୍ଧ ଆଞ୍ଚଲ, ଆଚ୍ଛା। ଦେଖୁନ୍, ଖାଲି ଇ ଇଟା ଗୁଟେ କେନ୍ତା ଟାଇପର ଧଡ଼ି ପଡ଼ିଛେ, ବାକି ଇ ଯେନ୍ ବାନ୍ଧ ପଡ଼ିଛେ, ଦେଖି ପାରୁଛନ୍, ବାନ୍ଧ ଆଞ୍ଚଲେ। ଦେଖୁନ୍, ଦିହି ସାରା ମିଲନ ବୁଟି। ଏ ମିଲନ କାଁ? ମିନି ବୁଟି। ମିନି ବୁଟି। ମିନି ବୁଟି ହେଇଛି। ଆଚ୍ଛା, ଆଚ୍ଛା। କେତେ ରଖୁଛନ୍ ଆଜ୍ଞା ରେଞ୍ଜ? 5000 ଟଙ୍କା। ମାତ୍ର 5000 ନାଇଁ? ଠିକ୍। ଦେଖୁନ୍, ଆର୍ ଗୁଟେ ଶାଢ଼ୀ ଦେଖୁନ୍, ବଢ଼ିଆ ଲାଗୁଛେ। ଇତାର ଧଡ଼ି କାମ ଟିକେ ଅଲଗା ହେଇଛେ ଆଜ୍ଞା। ହଁ। ଇତାର ଧଡ଼ି କାମ ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍। ଆର୍ ଇଟା କେତେ କହୁଛନ୍? ଏ 5000 ପଡ଼ବା। 5000। ଦେଖୁନ୍, ଇଟା ସେ ପୁତଲି କାମ। ପୁତଲି କାମ ହେଇଛେ ନାଇଁ କେଁ? ଠିକ୍, ଠିକ୍। ଦେଖୁନ୍, ହେଇ 5000 ରେଞ୍ଜରେ ଆସି ଯାଉଛେ। ଇଟାର କଲର ମାନେ ବି ଆସି, ବହୁତ ଆସି କଲର ମାନେ। ଦେଖୁନ୍ ଆଜ୍ଞା, ସେ ରଙ୍ଗ ବିରଙ୍ଗୀ କଲେକ୍ସନ ପହଲା ଆମକୁ ଦେଖାବେ। ଦେଖୁନ୍ କାମ କେନ୍ତା ହେଇଛେ। 1800। ମାତ୍ର 1800 ଟଙ୍କାରେ ଧଡ଼ି ସାଙ୍ଗେ କାମ ମିଲୁଛେ। ପୁରା 12 ହାତ। ପୁରା 12 ହାତ। ପୁରା 12 ହାତ, ଗ୍ୟାରେଣ୍ଟି ଦେମୁ ଏଟା। ପୁରା ଗ୍ୟାରେଣ୍ଟି ଦଉଛନ୍ ଆଜ୍ଞା କରି, 12 ହାତ ବାଲା ଶାଢ଼ୀ ହେ, 1800 ବୋଇଲେ? 1800। 1800। ଆଜ୍ଞା, ଦିହି ସାରା ପୁରା ଏନ୍ତା କାମ ମିଲବା? ପୁରା ଏନ୍ତା କାମ ମିଲବା। ଆଚ୍ଛା, ଆଚ୍ଛା, ଦେଖୁନ୍, କଲର ଭେରାଇଟି ମାନେ ଦେଖୁନ୍। ହଁ, ଯେନ୍ଟା ବି ତାର ମାନେ ଆମକୁ କହବେ, ବୋଇଲେ ଟିକ୍ ମାରିଦେବେ, ତାର ଫଟୋ ଦେଇଦେମୁ। ଦେଖୁନ୍, ଆଜ୍ଞାକର ହ୍ୱାଟ୍ସଆପ୍ ନମ୍ବରରେ ସେଣ୍ଡ କରିନେବେ, ସ୍କ୍ରିନଶଟ ମାରିକିରି ଟିକ୍ ଦେଇକିରି ପଠେଇଦେବେ ବେଲେ, ଆପଣଙ୍କର ଅର୍ଡର ବୁକ୍ ହେଇଯିବା। ଦେଖୁନ୍, ଇ ସବୁ କଲର ଆପଣମାନେ ଯାହା ଦେଖି ପାରୁଛନ୍। ଇ ସବୁଥି ଶିପିଂ 3000 ଭିତରେ 50 ଟଙ୍କା ଲାଗବା। ଆଚ୍ଛା, 3000 ଭିତରେ ଅର୍ଡର କଲେ 50 ଟଙ୍କା ଲାଗବା। 50 ଟଙ୍କା ଲାଗବା। ଆଉ ଅଲ୍ ଇଣ୍ଡିଆ, ପୁରା ଓଡ଼ିଶା ବାହାର ହେଲେ 100 ଟଙ୍କା ଲାଗବା। ଆଚ୍ଛା, ଓଡ଼ିଶା ଭିତରେ 50 ଟଙ୍କା। 3000 ଭିତରେ ସପିଂ କଲେ 50 ଟଙ୍କା ଲାଗବା। ଆର୍ ଓଡ଼ିଶା ବାହାର ହେଲେ? ନା, ଓଡ଼ିଶା ବାହାର ହେଲେ ତ ଯେନ୍ତା ହେଲେ ଯେନ୍ଟା ବି ନିଅ 100 ଟଙ୍କା ଲାଗବା। 100 ଟଙ୍କା ଲାଗବା ଶିପିଂ। ଓକେ। ସେଟା ସ୍ପିଡ ପୋଷ୍ଟ କରବା ପଡବା। Okay, okay. Thank you so much. ବଢ଼ିଆ ଇନଫରମେସନ ଦେଲେ ଆମକୁ। ଦେଖୁନ୍, ଇ ସବୁ ଭେରାଇଟି ଯାହା ଦେଖୁଛନ୍, ଆପଣମାନଙ୍କୁ 1800 ଟଙ୍କାରେ ମିଲବା। ଦେଖୁନ୍, 12 ହାତ ପୁରା ଗ୍ୟାରେଣ୍ଟି ଆପଣମାନେ ପାଇବେ। ଦେଖୁନ୍, ଡିଜାଇନ ଭେରାଇଟି, କଲର ଭେରାଇଟି, ସବୁ 1800, ସବୁ 1800 ଟଙ୍କା। ଇ ସବୁ ଧଡ଼ି ବାଲା ହେ। ବାକି ଗୁଟେ ଜିନିଷ ମୁଇଁ ଆପଣଙ୍କୁ କ୍ଲିୟର କରି ଦଉଛେ, ଇଥି ଆପଣଙ୍କୁ ବ୍ଲାଉଜ ପିସ୍ ନାଇଁ ମିଲେ। ଦେଖୁନ୍, ଇଟା ସବୁ 1800 ପଡ଼ବା। ଠିକ୍, ତାର ବାଦେ ଇଟା ବି 1800। ଇଟା ବି 1800 ନାଇଁ? ହଁ, ଇଟା ଲମ୍ବା 12 ହାତ ପୁରା ନାଇଁ ହୁଏ। ଇଟା ଦେବାର ଥିବା ଲାଗି। ଆଚ୍ଛା, ମାନେ ଦେବାର ନେବାର ଲାଗି ନାଇଁ? ହଁ, ଇଟା ବି। ଠିକ୍, ଟିକେ ଛୋଟ ପଡ଼ବା। ଟିକେ 11 ହାତ ହେବା। ମାନେ ପତଲା ଲୋକକୁ। ହଁ, ଇଟା ପୁରା 12 ହାତ। ଇଟା ପୁରା 12 ହାତ। ପୁରା 12। ଏଇ ଗୁଟେ ଖାଲି ଯେନ୍ଟା କି କାହାକେ ଦେବାର ଥୁଆବାର ଲାଗି। ଇଟା ଖାଲି ଗୁଟେ କମେ। 1800। 1800। ଠିକ୍। ଇ ସବୁ ବି 1800 ପଡ଼ବା। ହଁ। ଲେକିନ୍ ଇଟା ପୁରା 12 ହାତ। 12 ହାତ ହେବା। ଆଉ ଆଜ୍ଞା ଟିକେ ସବୁ ଦେଖାଲେ କେଁ? ହଁ, ଧଡ଼ି ବିନା ଧଡ଼ି ଦେଖେଇଦେଲେ ନାଇଁ? ଏଇଟା ବିନା ଧଡ଼ିଆ, ସେଟା ଧଡ଼ିଆ। ଆପଣ ଯେନ୍ଟା କହିବେ ସେଟା ଦେମୁ। ଚଲୋ, ଠିକ୍। ପୁରା ସବୁଆଡ଼େ ତ ଭିଡ଼ିଓ, ଆଉ ଯିଏ ବି ଆଇବା ସମଲେଇ ମନ୍ଦିର ପୁରା ଡାଇରେକ୍ଟ ଆସୁନ୍, ଆମକୁ କଲ୍ କରୁନ୍, ଆମେ ନିଜେ ରିସିଭ୍ କରମୁ। ଆଉ ଆସି ଯାଉଛନ୍, ଘାଣ୍ଟି ହେବାର ପଡୁଛେ ଲୋକମାନଙ୍କୁ। ଚଲୋ, ଠିକ୍। ଦେଖ, ଆମର ତ 700 ନେଇକରି 10,000 ତକ ଅଛେ, ଆଉ ପାଟ କହବେ ବେଲେ 5000 ନେଇକରି 25,000 ତକ ଅଛେ। ହଁ। ସବୁ ଆମେ ଦେଖେଇ ନାଇଁ ପାରୁ। 200 ଟଙ୍କାରେ ଡବା ଶାଢ଼ୀ ଅଛେ, ହଁ। କେଚୁଆର ଅଛେ, ହଁ। ଆମକେ ଯେ ଆସବେ ବେଲେ ସବୁ ପୁରା ମାର୍କେଟିଂ କରି ପାରବେ। ଆଚ୍ଛା, ଲୁଙ୍ଗି, ଗାମଛା ସବୁ ଅଛେ ମୋର୍। ସବୁ ଅଛେ ନାଇଁ? ହଁ। ତ ଆପଣମାନେ ଯେତେବେଲେ ବି ଆସବେ, ଦେଖୁନ୍, ବାହାରେ ଇ ବ୍ୟାନର ପାଇ ପାରବେ। ଆଉ ଦେଖୁନ୍, ଆଜ୍ଞାକର ନାଁ ଆଉ ନମ୍ବର ଅଛେ, ଇଟା ଆପଣମାନେ ନୋଟ୍ କରି ନଉନ୍। ଆଉ ଇ ବ୍ୟାନରକେ ଆପଣମାନେ ଫଟୋ ଉଠେଇକିରି ରଖୁନ୍।